ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ମୋର୍ ଚ୍ୟାନେଲ୍ ଦାମିନୀ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ଥମ୍ବନେଲ୍ ଦେଖିକିନା ତ ଆପଣମାନେ ଜାନି ସାରବେନ ଆଜିର ଭିଡ଼ିଓ କାଣା ଏ ଯେ। ତ ଚାଲୁନ୍, ମୁଇଁ ପୁରା ରେଡ଼ି ହେଇ ସାରଲିନ ଆଉ ଯିବାର୍ ଲାଗି। ତ ଚାଲୁନ୍ ଯିମା। ଆଉ ମୋର୍ ସମ୍ବଲପୁରୀ ଡ୍ରେସ୍ କେନ୍ତା ଦିଶୁଛେ ଯେ କମେଣ୍ଟ କରବେ, ଭଲ୍ ଲାଗୁଛେ କାଁ ଯେ। ତ ଚାଲୁନ୍ ଯିମା। ତ ଇନ ସବୁ ଫୁଲ୍ ଗନ୍ଥା ସରିଗଲାନ, ମାଲ୍ ଗନ୍ଥି ସାରଲନ, ତିନିଟା ମାଲ୍ ହେଇଛେ। ଏତ୍କି ଫୁଲ୍ ଦେଖୁନ୍ ଅଗଲି ଯାଇଛେ, ଯେନ୍ଟା କି ଘରେ ବି ପୂଜା କରି ସାରଲୁନ, ତ ହେତ୍କି ଫୁଲ୍ ଅଗଲି ଯାଇଛେ, ତ ହେଟାକେ ଆର୍ ନା ଗନ୍ଥୁଁ, ତ ହେଟା ହେନ୍ତା ଖୁଲା ମାନେ ମନ୍ଦିର୍‌କେ ଯିବା ଫୁଲ୍। ତ ଦେଖୁନ୍, ଘରର୍ ପୂଜା ସବୁ ସରଲାନ। ଆଉ ମହାପ୍ରଭୁମାନଙ୍କୁ ତ ମାଲ୍ ଗନ୍ଥିକିନା ଘରେ ଡେଲି ପିନ୍ଧନା ଦଉଁ ବଲନ୍, ତ ମାନେ ଫୁଲ୍‌ରେ ଖାଲି ଫୁଲ୍ ଦେଇକିନା ଯେନ୍ତା ପୂଜା କରସନ୍ ହେନ୍ତା କରସୁଁ। ତ ଇନ ମହାପ୍ରଭୁମାନଙ୍କୁ ବି ଫୁଲ୍ ମଖା ହେଇଛେ, ସବୁ ମହାପ୍ରଭୁମାନଙ୍କୁ। ଆଉ ମୋର୍ ମା ନା ବହୁତ ସାରା ଫୁଲ୍ ଆନି ଆସୁଛେ, ଯେନ୍ଟା କି ମାନେ ଗନ୍ଥବାର୍ ଲାଗି ପୁରା 2 ଘଣ୍ଟା ଲାଗିଯାଉଛେ। ତ ଇନ ଆମେ ବାହାରି ସାରଲୁନ ଏଇଟା ମନ୍ଦିର୍ ଯିବାର୍ ଲାଗି। ଆଉ କେନ୍ ମନ୍ଦିର୍ ଯାଉଛନ୍ ଯେ ମୁଇଁ ଆପଣମାନଙ୍କୁ ଆଗ୍‌କେ ବତାମି। ତ ଚାଲୁନ୍ ପହଲା ଯିମା। ତ ଆଜି ଟିକେ ଟିକେ କମ୍ ଖରା କରୁଛେ, ବେଶୀ ଖରା ନା କରବା। ଆଉ ଇ ରାସ୍ତା କେନ୍, ମାନେ କେନ୍ ଆଡ଼ର୍ ରାସ୍ତା ଏଇଟା, କେନ୍‌କେ ଯାଏସି ଯେ, ଯେ ଜାନିଥିବ ସେ କମେଣ୍ଟ କରବ। ତ ଦେଖୁନ୍, ଏଇଟା ଆକ୍ଚୁଆଲି ମାନେ କେନ୍ ଗାଁ ଯେ କମେଣ୍ଟ କରବ। ତ ଏଇଟା ଆମେ ଯାଉ, ମାନେ ଖରା ନା କରବାର୍, ତ ସେଥିର୍ଲାଗି ଦେଖୁନ୍ କେନ୍ତା ପାଗ୍ କେତେ ବଢ଼ିଆ ଅଛେ, ବେଶୀ ଖରା ନା କରବାର୍। ବର୍ଷା ହେଇଥିଲା ଆର ଦିନ, ଆଉ ଏଇଟା ଯାଉଛୁଁ ତାର୍ ଆର ଦିନ, ତ ସେଥିର୍ଲାଗି ଜହ ଖରା ନା କରବାର୍, ବାଦଲିଆ ବାଦଲିଆ କରିଛେ। ତ ଆଉ ଏଇଟା ମାନେ ଯିମୁ ଯେନ୍ ମନ୍ଦିର୍‌କେ, ଆକ୍ଚୁଆଲି ସେ ମନ୍ଦିର୍ ଆମର୍ ଇନୁ ଟିକେ ଦୁରିଆ ନ ଅଛେ, ତ ସେଥିର୍ଲାଗି ବୋଲିକିନା ଏଇଟା ଜଲ୍ଦି ବାହାରି ପଡ଼ଲୁ। ତ ଇନ ମୁଇଁ ଗୁଟେ ମାଲ୍ ନେଇଥିସି ମହାପ୍ରଭୁ ଲାଗି ଘରୁ ଗନ୍ଥଲାଟା, ତ ସେଟା ମାଲ୍‌କେ ମୁଇଁ ଦେଇନେଲି। ଆଉ ଇନ ପୂଜା ସାମାନ୍ ମାନେ ତାଙ୍କୁ ଦେବାର୍ ଲାଗି ଇଟା ମୁଇଁ କହେଲି। ତ ଯେହେତୁ ଆମେ ଘରୁ ମାଲ୍ ଆନିଛୁଁ, ତ ମୁଇଁ ସେନୁ ମାଲ୍ ଘିନିକିନା ମାନେ ଇଏ ନା କରି। ଆର୍ ହେନ ଆକ୍ଚୁଆଲି ଏନ୍ତା ମାଲ୍ ନା ଥାଇ, ବାକି ସେନ ଗୁଟେ ଗୁଟେ ଟାଇପ୍‌ର ଗନ୍ଥିକିନା ଯେନ୍ଟା ନା ଦେଇନିଥିସନ୍, ହେନ୍ତାଟା ଥିଲା। ତ ମୁଇଁ ସେଥିର୍ଲାଗି ବୋଲିକିନା ନାଇଁ ବୋଇଲି। ଆଉ ଇନ ପୂଜା ସାମାନ୍ ଧରିକିନା ମୁଇଁ ମନ୍ଦିର୍ ଆଡ଼େ ଯାଇ ଇଟା ଯାଉଛେଁ। ତ ଏଇଟା କେନ୍ ଜାଗା ଯେ ଆପଣମାନେ ତ ଜାନି ସାରବେନ। ଏଇଟା ଆକ୍ଚୁଆଲି ଅତାବିରାର ଦୁର୍ଗା ମନ୍ଦିର୍। ଆଉ ମନ୍ଦିର୍ ବନଲା ଦିନ ଠାନୁ ଆକ୍ଚୁଆଲି ନାଇଁ ଯାଇଥେଁ, ଏଇଟା ପହଲା ମୁଇଁ ଯାଉଛେଁ। ଆଗରୁ ଯାଇଥିଲି, ବାକି ମନ୍ଦିର୍ ଫେର୍ ନୂଆ ବନଲା ନା, ତ ମୁଇଁ ସେତ୍କି ଦିନୁ ନା ଯାଏ। ବାକି ମନ୍ଦିର୍ ନା ବହୁତ ବଢ଼ିଆ ହେଇଛେ, ମତେ ତ ବହୁତ ଭଲ୍ ଲାଗଲା। ତ ଦେଖୁନ୍ କେନ୍ତା ମସ୍ତ ହେଇଛେ ମନ୍ଦିର୍। ଆଉ ଆଗରୁ ଏତ୍କିରି ଇଏ ନା ଥାଇ, ବାକି ଏଭେ ବହୁତ ସୁବିଧା ଦେଇଛେ, ମାନେ ଯାଇକିନା ଯେନ୍ ମାନେ ପୂଜା କରି ଯିବେ, ବସି ବି ପାରବେ ସେନ, ଫ୍ୟାନ୍ ଫ୍ୟାନ୍ ସବୁ ଲାଗିଛେ। ତ ଏଇଟା ଦେଖୁନ୍, ମୁଇଁ ଧୂପଖାଡ଼ି ଆଉ ଦୀପ୍‌କେ ଜାଲି ନେଲି ଇନ ବାହାରେ, ଆଉ ଭିତରେ ବି ଜାଲବାର୍ ଲାଗି ଗୁଟେ ଦେଇ ନେଇଛେଁ ସେଥିରେ ବଲୁନ୍ ତ। ଆଉ ଏଇଟା ମୁଇଁ ଧୂପଖାଡ଼ି ଲଗେଇ ଲୁଗା ନେଲିନ, ଆଉ ବାହାରେ ଆସିକିନା ତ ଦେଖୁନ୍, ମହାପୁରୁ ବହୁତ ସୁନ୍ଦର ଦିଶୁଛେ। ଆଉ ମାଲଟା ବି ମୁଇଁ ଯେନ୍ଟା ନେଲି, କେତେ ବଢ଼ିଆ ଦିଶୁଛେ ସେ ମାଲଟା। ଆଉ ପୂଜା କରିକିନା ହେନୁ ଆମେ ବାହାରି ଗଲୁ। ଆଉ ଆମେ ଇହାନ୍ ଯାଉଛୁଁ ବରଗଡ଼, କିଛି ସାମାନ ଆନବାର୍ ଅଛେ। ତ ବାଟେ ଏଇଟା ପଇଡ଼, ଖରା ତ ଟିକେ ଟିକେ କରିଥିଲାନ ଫେରି, ତ ସେଥିର୍ଲାଗି ବୋଲିକିନା ଏନ ପଇଡ଼ ପିଉଛୁ। ଆଉ ମତେ ନୁହେଁ ଦିଆ ହୁଏ, ତ ମୁଇଁ ଅଟକିଛେଁ, ଆଉ ସେ ପିଇ ସାରିଦେଲାନ। ତ ସେ ପଇଡ଼ ଟିକେ ଦେରେ ତୋଟା ପିଇମି ବୋଲିକିନା କହୁଥିସି। ତ ମତେ ଇନ ମୋର୍ ପଇଡ଼ ଆସିଗଲା। ଆଉ ପଇଡ଼ ପାଏନ୍ ପିଇବାର୍ ଲାଗି କେନ୍ କେନ୍ ମାନଙ୍କୁ ଭଲ୍ ଲାଗ୍ସି, ମତେ ତ ବହୁତ ଭଲ୍ ଲାଗ୍ସି। ତ ତାପରେ ଆମେ ପଇଡ଼ ପିଇକିନା ଏଇଟା ବାହାରି ଗଲୁ ବରଗଡ଼। ଆଉ ଏଇଟା ବରଗଡ଼ର ଦେଖୁନ୍, ଭିତରକେ ଏଣ୍ଟ୍ରି ମାରୁଛୁ, ନୁହେଁ ଯାଉଁ ବଲୁନ୍ ତ। ଆଉ ଏଇଟା ଡେଲି ମାର୍କେଟ ବରଗଡ଼ର, ଯେନ୍ଟା କି କାଲି ମନ୍ଦିର, ଦୁର୍ଗା ମନ୍ଦିର ହିଆଡ଼େ, ସରି, କାଲି ମନ୍ଦିର ଆଡ଼େ ବସିସି। ତ ଏଇଟା ଦେଖୁନ୍, ଡେଲି ମାର୍କେଟ ବସିଛେ। ତ ଆମେ ଭିତରକେ ଯାଉଛୁଁ। ଆକ୍ଚୁଆଲି ନା, କାଣା ଆନମି ଯେ ଯାଉଛୁଁ ଯେ ମୁଇଁ ବତାମି, ତ ଚାଲୁନ୍। ତ ଦେଖୁନ୍, ଏଇଟା ମୁଇଁ ଶାଢ଼ୀ ନେବାର୍ ଲାଗି ଆସିଥିସି। ତ ଇନ କିଛି ହେତେ ମତେ ଖାସ୍ ମାନେ ନାଇଁ ମିଲେ ବଲୁନ୍ ତ ଇନ। ଆର୍ ଇ ଦୁକାନେ ଆକ୍ଚୁଆଲି ନା ଆମେ ସାୟା ଘିନିଥିସୁଁ, ଆଉ ଥରେ ଯାଇଥିଲୁ ଯେ ଶାଢ଼ୀ ଘିନଲୁ ଆଉ ସାୟା, ତ ସାୟାଟା ନା ଛାଡ଼ି ଆସ୍ଲୁ, ଛଅଟା ସାୟା ଛାଡ଼ି ଆସିଥିଲୁ। ତ ସେଥିର୍ଲାଗି ବୋଲିକିନା ସେ ସାୟା ନେଇଯିବାର୍କେ ଆମକୁ ଥିଲା, ତ ସେଥିର୍ଲାଗି ଗଲୁ। ତ ଏନ ଶାଢ଼ୀ ଟିକେ ଦେଖୁଛେଁ। ତ ଏଇଟା ଦେଖୁନ୍, ପାପା ସିଲ୍କ ଶାଢ଼ୀ ମତେ ଦେଖେଇଥିଲେ, ବାକି ରେଟ୍ ନା ବହୁତ କହୁଥିଲେ। ଇ ଶାଢ଼ୀକେ ନା 18 କେତେ କହୁଥିଲେ, ଆଉ ତାର୍ ତଲେ ଗୁଟେ ନା ଅଛେ ସିମେଣ୍ଟ କଲର୍ ହ୍ୱାଇଟ୍ ଟାଇପ୍‌ର, ହେଟାକେ 900 ଟଙ୍କା କହେଲେ। ବାକି ଇ ଦୁକାନେ ମତେ ହେତେ ଖାସ୍ ଶାଢ଼ୀ ନା ମିଲଲା। ତ ହଉ, ମୁଇଁ ଠିକ୍ ଅଛି, ମାନେ ଫେର୍ ବେଲ ଫେନ୍ସି ଉପରେ ଟିକେ ଦେଖ୍ସି ବୋଲିକିନା ଫେନ୍ସିରେ ଦେଖୁଥିଲି। ତ ଏଇଟା ଦେଖୁନ୍, ଫେନ୍ସିରେ ମତେ ଭଲ୍ ଲାଗଲା। ତ ହେନୁ ପଲେଇ ଆସ୍ଲୁ ଆମେ କଲକତ୍ତା ବଜାର, ଯେନ୍ଟା କି। ତ ତ ପଲେଇ ଆସ୍ଲୁ ଏଟା ମଲ୍‌କେ, ଆଉ ମଲ୍ ନ ମୁଇଁ ଏଟା ଦେଖୁଛେଁ, ମାନେ ଭେଲ୍ ଅଲଗା କାଣା ଥିବା ବୋଲିକିନା। ଆଉ ଇନ ମୁଇଁ ଦେଖୁଛୁ ସେ ପର୍ଦା, ଡୋର୍, ୱିଣ୍ଡୋ ଆଉ ବେଡସିଟ୍, ଯେନ୍ଟା କି ବେଡ୍‌ର। ତ ଇନ ମାନେ ଅଫର୍ ଥିସି ବେଡ୍‌ର ବୋଲୁନ୍ ତ ବେଡସିଟ୍ ଅଫର୍, ମାନେ ହେନ୍ତା କିଛି ଇଏ ନାଇଁ, ମାନେ ଦୁଇଟା ନେବେ ବୋଲେ 1000 ଟଙ୍କା ଦେବେ, ମାନେ ଗୁଟକ 500 ଟଙ୍କା ଲେଖା। ଅଫର୍ ସାଙ୍ଗେ କିଛି ଅଫର୍ ନା ଥିଲା ସାଙ୍ଗେ ସମାନ ବେଲେ ଚଲେ ନା। ତ ଇନ ମୁଇଁ ପଚରାସି କାଣା କାଣା ନେବାର୍ ଅଛି, କେନ୍ତା ବାଛବୁ ବୋଲିକିନା। ଆଉ ଇନ ମୁଇଁ ମୋର୍ ଦେଖୁଥିସି, ବାକି ଇଟା ନା ଅଫର୍ ଅଛି ବୋଲିକିନା କହେସନ୍ କି ମାନେ 500 ଟଙ୍କା ଦେବେ ବୋଲେ ଦୁଇଟା ବୋଲିକିନା, ବାକି ଏତ୍କି ଭଲ୍ ନାଇଁ ଥାଏ। ତ ସେଥିର୍ଲାଗି ବୋଲିକିନା ମୁଇଁ ସେଟା ନା ଆନି। ଆଉ ଇନ ବାକି ଯେନ୍ଟା ମାନେ ବି ମୁଇଁ ଘିନ୍ଲି, ତ ସେଟା ମତେ ଦେଲେ ବୋଲୁନ୍ ତ ନିଜକେ ଧରିକିନା ଆଏବାର୍କେ ପଡ଼୍ସି ଇନ। ତ ସେଟା ମୁଇଁ ଧରିକିନା ଏଇଟା ତଲ୍‌କେ ଯାଉଛେଁ। ଆର୍ ତଲେ ଏଇଟା ଟିକେ ପ୍ୟାଣ୍ଟ ଦେଖୁଥିସି, ଭଲ୍‌ଟା ମାନେ ଅଛେ କାଁ ବୋଲି। ବାକି ଇନ ଯେନ୍ ପ୍ୟାଣ୍ଟ ଥିସି ନା, ଖରା ମାସେ ସେ ପ୍ୟାଣ୍ଟ ପିନ୍ଧି ନା ହୁଏ, ପୁରା ଗରମ୍ ଲାଗ୍‌ବା, ମୋଟା କପଡ଼ା। ତ ସେଥିର୍ଲାଗି ବୋଲିକିନା ମୁଇଁ ନା ଆନ୍‌ଲି। ଆଉ ହେନୁ ବିଲ୍ ବୁଲା କରିକିନା ଆମେ ଏଇଟା ବାହାରଲୁ ଘର୍ ଆଡ଼େ। ତ ଦେଖୁନ୍, ଇ ଗଛ୍ ଏତେ ସୁନ୍ଦର୍ ଦିଶୁଥିଲା। ଏଇଟା ଆକ୍ଚୁଆଲି କେଁ ଫୁଲ୍ ଗଛ୍ ଯେ ମୁଇଁ କହି ନା ପାରେ। ସେ ଯେନ୍ ବଡ଼୍ ବଡ଼୍ ହେସି, ପୁରା ଗଛେ ଲେଖା ଫୁଲ୍ ଫୁଟ୍‌ସି, ତ କେତେ ସୁନ୍ଦର୍ ଦିଶୁଥିଲା, ତ ସେଟା ଦେଖିଲି। ତାପରେ ଗୋଡ଼ଭା ପହଞ୍ଚିଲି କିନି ମୋର୍ ମା କଲ୍ କଲା, କହେଲା କି ଗୁଟେ ଘଡ଼ି ଆନ୍‌ବୁ, ଘଡ଼ି ତ ଘରଟା ନସି ଯାଇଛେ ବୋଲିକିନା। ତ ଏଇଟା ମୁଇଁ ଘଡ଼ି ଗୁଟେ ଇନ ବାଛୁଛେଁ। ତ ମତେ ଇ ଘଡ଼ିଟା ଯେନ୍ଟା ଧରିଛେଁ ନା, ଏଇଟା ଭଲ୍ ଲାଗଲା। ତ ଏଇଟା କହେଲେ 450 କହେଲେ, ତ ମୁଇଁ କହେଲି 450 ଟଙ୍କା ଏଇଟା ଘଡ଼ି ବାଗି ମତେ ତ ନା ଲାଗ୍‌ବା। ବାକି କେତେ ଯେ ଠିକ୍ ରେଟ୍ କହୁନ୍ ବୋଲିକିନା, ତ ସେ କହେଲା କି ମୁଇଁ ଟିକେ ପଚରେଇ ଆଏସି ତଲୁ ଆଉ କହେମି କହେଲା। ତାପରେ ହେଇ ଘଡ଼ିକେ ମୁଇଁ ଆନିଛେଁ, ଆଉ ହେଇ ରେଟ୍ ମତେ ପଡ଼ଲା 250 ଟଙ୍କା ଦେଇକିନା ଆନିଛେଁ। ତ ଚାଲୁନ୍ ଦେଖାମି ମୁଇଁ କାଁ କାଣା ଆନିଛେଁ ଯେ ସବୁ ଏତେ ସାରା ସପିଂ କରିକିନା। ତ ଚାଲୁନ୍ ଗୁଟେ ଗୁଟେ କିନା ପହଲା ସବୁକେ ଖୋଲ୍‌ମା, ଆଉ କାଣା କାଣା ଆନିଛେଁ ଆଉ କେନ୍ ଶାଢ଼ୀକେ ଆନ୍‌ଲି ଯେ ମୁଇଁ ଆପଣମାନଙ୍କୁ ଦେଖାମି। ତ ଇନୁ ଦେଖୁନ୍, ଯେନ୍ ଘଡ଼ିଟା ମୁଇଁ ଯେନ୍ଟା ଧରିଥିଲି, ହେଇ ଘଡ଼ିଟା ଆନିଛେଁ। ଆଉ ଏଇଟା ମତେ ମାନେ 400 କହୁଥିଲେ ଯେ 250 ଟଙ୍କା ଦେଇକିନା ଆନିଛେଁ। ଆଉ ଘଡ଼ିଟା ବହୁତ୍ ଭଲ୍ ଦିଶୁଛେ ବି। ତ ମୋର୍ ମା ଅତି ବଡ଼୍ ଘଡ଼ି ବି ନାଇଁ ବୋଲିଥିଲା, ତ ସେଥିର୍ଲାଗି ବୋଲିକିନା ମୁଇଁ ଇ ଘଡ଼ି ଆନ୍‌ଲି। ଆଉ ମତେ ଇ ଘଡ଼ିଟା ଭଲ୍ ଲାଗଲା, ତ ସେଥିର୍ଲାଗି ଆନିଛେଁ। ତ ଆଉ ଇତାର୍ ଯେନ୍ ସେଟା ଅଛେ ନା ସାଇଡ୍ ସାଇଡ୍‌ରେ, ତ ସେଟା ନା ପ୍ଲାଷ୍ଟିକ୍‌ର ଆଏ, ବାକି ନା ଏନ୍ତା ଦୁରୁ ଦେଖିବେ ବେଲେ କିନି ଏଟା କାଠର ସେଟା ବି ଜଣା ପଡ଼ୁଛେ ନା, ତ ମତେ ହେ ଡିଜାଇନଟା ଭଲ୍ ଲାଗଲା, ତ ସେଥିର୍ଲାଗି ଆନିଛେଁ। ତ ଚାଲୁନ୍ ଦେଖମା ଆଉ କାଣା ଆନିଛେଁ, ଶାଢ଼ୀ କେନ୍ଟା ଆନିଛେଁ ଯେ ଫେନ୍ସି ଶାଢ଼ୀ। ତ ଫେନ୍ସି ଶାଢ଼ୀ ନା ମୁଇଁ ଇଟା ଗୁଟେ ଆନିଛେଁ, ଯେନ୍ଟା କି ମାନେ ଡିପ୍ ଗ୍ରୀନ୍ ଅଛେ, ମାନେ ପୁରା ଟିକେ ଗାଢ଼ା କଲର୍‌ର ଗ୍ରୀନ୍ ଅଛେ। ତ ଏଇଟା ଭଲ୍ ଲାଗୁଛେ। ଆକ୍ଚୁଆଲି ତାର୍ ବର୍ଡର ମାନେ ଅଛେ ଆଉ ଦିହି ପୁରା ସିମ୍ପଲ୍ ଅଛେ ଆଉ ତାର୍ ବ୍ଲାଉଜଟା ନା ପୁରା ୱାର୍କ ବାଲା ଅଛେ, ମାନେ ବହୁତ ବଢ଼ିଆ ଦିଶୁଛେ। ତ ବ୍ଲାଉଜ, ଖାସ୍ କରି ମୁଇଁ ବ୍ଲାଉଜର ଲାଗି ବୋଲି ଆନଲି। ଆଉ ଇତାର୍ ଯେନ୍ ଧଡ଼ି ଅଛେ ନା, ଧଡ଼ି ବି ବହୁତ ଭଲ୍ ଦିଶୁଛେ, ତ ସେଥିର୍ଲାଗି ବୋଲିକିନା ମୁଇଁ ଇଟା ଆନିଛେଁ। ଆଉ ଇତାର୍ ବ୍ଲାଉଜ ବନେଇ ସାରିଲେ ମୁଇଁ ଆପଣମାନଙ୍କୁ ଦେଖାମି କେନ୍ତା ମାନେ ଦିଶବା ଯେ। ଆଉ ଇତାର୍ କପଡ଼ାଟା ନା ବହୁତ ସଫ୍ଟ ବି ଅଛେ, ତ ସେଥିର୍ଲାଗି ବୋଲିକିନା ମତେ ଭଲ୍ ଲାଗଲା। ତ ଦେଖୁନ୍, ତାର୍ ଯେନ୍ଟା କି ବ୍ଲାଉଜ ଅଛେ, ୱାର୍କ ବାଲା ଅଛେ, ଯେନ୍ଟା ବହୁତ ସୁନ୍ଦର ଦିଶୁଛେ, ତ ସେଥିର୍ଲାଗି ଖାସ୍ କରି ନା ମୁଇଁ ହେ ବ୍ଲାଉଜର ଲାଗି ହିଁ ଆନିଛେଁ। ତ ଇଟା ଗୁଟେ ଶାଢ଼ୀ। ତ ଆଉ କେନ୍ ଶାଢ଼ୀ ଆନଲି ଯେ ଚାଲୁନ୍ ମୁଇଁ ଦେଖାମି। ଆଉ ଫେନ୍ସି ଉପରେ ତ ଇ ଗୁଟେ ହିଁ ମତେ ଭଲ୍ ଲାଗଲା, ତ ସେଟା ଆନଲି। ଆଉ ଇଟା ଦେଖୁନ୍, ଯେନ୍ ସାୟା ନା କହୁଥିଲି, ଯେନ୍ଟା ଛାଡ଼ି ଆଇସୁଁ କହିକିନା, ତ ଇଟା ସାୟା ଯେନ୍ଟା ଛାଡ଼ି ଆସିଥିଲୁ ବିମଲର। ତ ଏକ୍ଚୁଆଲି ନା ଆମେ ହେଇ ଦୁକାନରୁ ଦୁଇ ତିନି ଥର ଆନିଛୁ, ତ ସେ ଚିହ୍ନି ଯାଇଛନ୍। ତ ସେଥିର୍ଲାଗି ବୋଲିକିନା ଫୋନ୍ ପେ କରିଥିଲୁ ପଇସା, ତ ତାଙ୍କର୍ ନମ୍ବର୍ ଥିଲା, ତ ଆମେ ଫେର୍ ତାଙ୍କେ ଫୋନ୍ କଲୁ, ତ କହିଲେ କି ହଁ, ହଁ, ଠିକ୍ ଅଛେ, ଛାଡ଼ି ଯାଇଛ ବୋଲିକିନା। ଆଉ ମୁଇଁ ଏକ୍ଚୁଆଲି ତମେ ଗଲା ପରେ ଦେଖିଲି, ତ ସେଥିର୍ଲାଗି ବୋଲିକିନା ମୁଇଁ ନା ଡାକଲି ବୋଲିକିନା ମତେ କହିଲେ। ତ ଇନ ଆମର୍ ସାନ୍‌ଟା ଦେଖୁଥିସି, ସରି, ଆମର୍ ସାନ୍‌ଟା କହୁଛେ, ମୋର୍ ନାନୀ ଝି ଇନ ଇଟା ଦେଖୁଥିସି କି ଲାଇଟ୍ କେନ୍ତା ବନ୍ଦ ହେଇଗଲା ରିଙ୍ଗ ଲାଇଟ୍‌ର ବୋଲିକିନା। ତ ଇଟା ଛଅଟା ସାୟା ଦେଖୁନ୍, ସବୁ କଲର୍‌ର ଆନିଛେଁ ବୋଲୁନ୍ ତ, ମାନେ ଯେନ୍ ଯେନ୍ କଲର୍ ଶାଢ଼ୀରେ ମ୍ୟାଚିଂ ହେବା ଆନିଛେଁ। ଆଉ ଇଟା ଗୁଟେ ଆନିଛେଁ, ଦେଖୁନ୍ ଯେ କେନ୍ତା ଦିଶୁଛେ ଯେ ବତାବେ। ଆଉ ଇଟା ଏକ୍ଚୁଆଲି କେଁ ଶାଢ଼ୀ କହେସନ୍ ଯେ ମତେ କମେଣ୍ଟ କରବେ, ମାନେ ପାଟ କହେସନ୍ କି ପାପା ସିଲ୍କ କହେସନ୍ କି ବନାରସି କହେସନ୍ କି କାଣା କହେସନ୍ ଯେ କମେଣ୍ଟ କରବେ। ତ ଇଟା ଦେଖୁନ୍, ଯେନ୍ଟା ଅନା ହେଇଛେ, ସ୍କାଏ କଲର୍ ଅନା ହେଇଛେ ଆଉ ଖଇରିଆ କଲର୍‌ର ଇତାର୍ ବ୍ଲାଉଜ୍ ଅଛେ। ଆଉ ମୁଇଁ ଇଟା ଆପଣଙ୍କୁ ପଛେ ଖୁଲିକିନା ଦେଖାମି। ତ ତ ଏଇଟା ପହେଲା ସାଇଡ୍ ନ ରଖିନେସି, ଆଉ କାଣା କାଣା ଆନିଛେଁ ଯେ ମୁଇଁ ଆପଣମାନଙ୍କୁ ଚାଲୁନ୍ ଫଟାଫଟ ଦେଖେଇନେମି। ଆଉ ଏଇଟା ଆନିଛେଁ ମୁଇଁ ସବୁ ଶାଢ଼ୀର, ଯେତେ ବି ମୋର୍ ଶାଢ଼ୀ ଅଛି, ଆଗରଟା ହଉ କି ଇହାନିରଟା, ତ ହେଥିରେ ଫଲ୍ସ ଲଗାବାର୍ ଲାଗି। ଆଉ ଶାଢ଼ୀରେ ଫଲ୍ସ ଲଗାଲେ କାଣା ହେସି କି ତାର୍ କୁଞ୍ଚଟା ବଢ଼ିଆ ବଏସି, ଆଉ ମାନେ ତଲ ଆଡ଼ୁ ଫାଟବାର୍ ଚାନ୍ସ ନାଇଁ ଥାଏ। ତ ସେଥିର୍ଲାଗି ବୋଲିକିନା ମୁଇଁ ମାନେ ସବୁ ଶାଢ଼ୀରେ ଫଲ୍ସ ଲଗାସି। ତ ଏଇଟା ଦେଖୁନ୍, ଶାଢ଼ୀରେ ଫଲ୍ସ ଲଗାବାର୍ ଲାଗି ଆନିଛେଁ। ତ ଏଇଟା ହଉଛେ ମୋର୍ ଲମ୍ବା ଚଉଡ଼ା ବିଲ୍। ତ ଆପଣମାନେ ଭାବୁଥିବେ କି ଶାଢ଼ୀ ଏତେ ସାରା କାଁ ହେଲା ଯେ ମାନେ ଘିନିଛେ କହିକିନା। ତ ଏଇଟା ସବୁ ଶାଢ଼ୀ ଯେତେ ବି ମୁଇଁ ଆନସି, ଆକ୍ଚୁଆଲି ରିଲ୍ସ ବନାବାର୍ ଲାଗି, ଭିଡ଼ିଓ ବନାବାର୍ ଲାଗି ଶାଢ଼ୀ ଆନସି। ତ ଦେଖୁନ୍, ଏଇଟା ଯେନ୍ ବେଡ଼ସିଟ୍ ମୁଇଁ କହୁଥିଲି ଡବଲ୍ ବେଡ଼୍ର, ତ ଏଇଟା ସେ ବେଡ଼ସିଟ୍ ଏଇଟା ଗୁଟେ ଆନିଛେଁ। ତ ଏଇଟା ମୋ ନାନୀ ଝି କହୁଥିସି, ଅଫର୍ ଅଛେ ବୋଲି କହେସି, କାଁ ଫାଇଦା, ଗୁଟେ ଗୁଟେକେ ତ 500-500 ଦେଇକିନା ଆନିଛେ ମାଉସୀ ବୋଲିକିନା। ତ ମୁଇଁ କହେସି କି ଏଟା ନାଁରେ ଅଫର୍ ଏ, ବାକି ଏଇଟା ଘିନଲା ବାକିଟା, ଗୁଟେକେ 500 ଦେଲେ ବେଲେ କାଣା ଘିନଲା ବାକିଟା ନୁହେଁ କେଁ? ତ ଇଟା ଗୁଟେ କଲର୍ ଆନିଥିସି, ତ ମତେ ଇଟା କହୁଥିସି କି ଭଲ୍ ଅଛେ, ଇଟା ଗୁଟେ ବଢ଼ିଆ ଦିଶୁଛେ କଲର୍ଟା ବୋଲିକିନା। ତ ଆଉ ଗୁଟେ ବି ଆନିଛେଁ, ଦୁଇଟା ଆନିଛେଁ ବୋଲୁନ୍ ତ। ଏକ୍ଚୁଆଲି ଗୁଟେ ବି ନେଇପାରବେ, ଦୁଇଟା ବି ନେଇପାରବେ। ତ ମୁଇଁ ଇନ ଦୁଇଟା ଆନିଛେଁ, କାଁ ହେଲା କି ମାନେ ମତେ ଦୁହିଟା ଭଲ୍ ଲାଗଲା, ଇଟା ଗୁଟେ ଭଲ୍ ଲାଗଲା, ଆଉ ଆରଟା ଯେନ୍ଟା ଆନିଛେଁ ହେଟା ବି ଭଲ୍ ଲାଗଲା। ତ ଇନ ନା ମୋର୍ ରିଙ୍ଗ ଲାଇଟ୍ର ଲାଇଟ୍ ନା ବାର୍ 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 ଲିଭି ଯାଉଥିସି, ତ ସେ ନା ଉଠି ଉଠି ଲାଇଟ୍ଟା ଜଲଉଥିସି। ଏକ୍ଚୁଆଲି ଖରାପ୍ ହେଇଯାଇଛେ ବୋଲୁନ୍ ତ, ମୁଇଁ ଭଲ୍ ରିଙ୍ଗ ଲାଇଟ୍ଟେ ଆନ୍ମି, ଯେନ୍ଟା କି ମାନେ ଦାମକିଆଟା ଟିକେ ହେଇଥିବା, ବଡ଼୍ଟା ଭଲ୍ଟା ଟିକେ ଆନ୍ମି ମୁଇଁ। ତ ଚାଲୁନ୍ ଆରଟା ଦେଖମା କେନ୍ତା ବେଡ଼ସିଟ୍ ଆନିଛେଁ ଯେ। ତ ଇଟା ଦେଖୁନ୍, ଆର ବେଡ଼ସିଟ୍ ଯେନ୍ଟା ଆନିଛେଁ, ଆଉ ଇଟା ଏକ୍ଚୁଆଲି ହେତ୍କି ଟିକେ ଖାସ୍ ନା ଲାଗବାର୍, ବାକି ମଇଲା ନା ହୁଏ ବୋଲିକିନା ମତେ ଇଟା ଭଲ୍ ଲାଗଲା, ତ ଇଟା ବି ମୁଇଁ ଆନିଛେଁ। କ୍ୟାଟଲଗ୍ ଦେଖୁନ୍ ଯେନ୍ତା ଦେଇଛେ ପୁରା ହେନ୍ତା ହିଁ ଅଛେ, ବାକି ଫଟୋରେ ଟିକେ ବେଶୀ ଲାଇଟ୍ ଦିଶୁଛେ ନା, ଆଉ ରିଏଲ୍ରେ ଟିକେ ଡାଉନ୍ ପଡ଼ିଯାଉଛେ। ଆଉ ଇଟା ଦେଖୁନ୍ ଯେନ୍ଟା କି ଅନା ହେଇଛେ ପର୍ଦା, ଆଉ ୱିଣ୍ଡୋ ତ ନାଇଁ ପାଇଲି, ତ ଡୋର୍ ଆନିଛେଁ। ଆଉ ମତେ ଇଟା ଭଲ୍ ଲାଗଲା। ଏକ୍ଚୁଆଲି ମତେ ନା ଏନ୍ତା ମାନେ ବେଶୀ ଲାଇଟ୍ କଲର୍ ମାନେ ଭଲ୍ ଲାଗ୍ସି। ତ ମାନେ ଇଥିରେ ଆଉ ଗୁଟେ ଥିଲା, ମାନେ ବ୍ଲାକ୍ରେ ଥିଲା, ଆଉ ବ୍ଲାକ୍ ଆଉ ହ୍ୱାଇଟ୍ ଟାଇପ୍ର ଥିଲା, ଟିକେ ଟିକେ ମାଟିଆ ଥିଲା। ତ ସେଟା ନା କାଣା ଗୁଟେ ଲାଗି ଯାଇଥିଲା, ତ ମୁଇଁ ସେଥିର୍ଲାଗି ବୋଲିକିନା ସେଟା ନା ଆନ୍ଲି, ଆଉ ଇଟାକେ ଆନିଛେଁ। ତ ଚାଲୁନ୍ ଦେଖାମି ଆଉ କାଣା ଆନିଛେଁ ଯେ। ତ ମୁଇଁ ନା ଏକ୍ଚୁଆଲି ମଲ୍କେ ଢୁକଲେ କି ଏନ୍ତା ସପିଂ କରବାର୍ ଲାଗି ଗଲେ ନା, ମତେ ଯେତେ ଘିନଲେ ବି ନା ଆହୁରି ମନ୍ ଲାଗୁଥିସି, ଆହୁରି ଘିନତି, ଆଉ ଯେନ୍ଟା ଦେଖ୍ମି ମତେ ଇଚ୍ଛା ଲାଗ୍ସି। ତ ଏଇଟା ଭାତ୍ ପରଜିବାର୍ ଲାଗି ଆନିଛେଁ, ଖାସ୍ କରି ଭାତ୍ ପରଜିବାର୍ ଲାଗି ଏଟା ଆନିଛେଁ, ଆଉ ଗୋଟେ ଚାହା ଛାନ୍ନି ଆନିଛେଁ। ତ ଇଟା ଇ ଜରିରେ ଏକ୍ଚୁଆଲି ଖାଇବାଟା ସବୁ ଅଛେ, ଯେନ୍ତା କି ମାନେ ଚଟପଟା ଇଆଡ଼ୁ ସିଆଡ଼ୁ। ତ ଏଇଟା ବ୍ରେଡ୍ ଆନିଛୁଁ, ଆଉ ଏଇଟା ଚନା ଅନା ହେଇଛେ, ମାନେ ବଡ଼୍ ଚନା, ନାକଡ଼ି ଚନା, ମସଲା ବାଲା। ଆଉ ଇଟା ଏକ୍ଚୁଆଲି ଗଜା, ଛୋଟ୍ ଛୋଟ୍ ଗଜା ନାଇଁ ଆଏସି, ନମକିନ୍ର ନୁହେଁ ଏକ୍ଚୁଆଲି, ଇଟା ମିଠା ବାଲା ଏ। ତ ଇଟା ଆନିଛେଁ। ତ ଏତ୍କି ସାମାନ ଅନା ହେଇଛେ। ତ ଚାଲୁନ୍ ମୁଇଁ ଆପଣଙ୍କୁ ଆଗ୍କେ ଦେଖାମି, ସେ ମାନେ ଇ ସ୍କାଏ କଲର୍ର ଯେନ୍ ଶାଢ଼ୀ ଅଛେ, ସେଟାକେ ପୁରା ଖୁଲିକିନା ମୁଇଁ ଆପଣଙ୍କୁ ଦେଖାମି। ତ ପହଲା ଏଇଟା ମାନେ ଯେନ୍ଟା ଆନିଛେଁ, ଏଇଟାକେ ପହଲା ଭରି ଦେସି। ଆଉ ଏକ୍ଚୁଆଲି ମୁଇଁ ଏଥିରେ ଭଏସ୍ ଓଭର୍ ଇଥିର୍ଲାଗି ଦେଲି ଯେ କିନି, ମାନେ ଇନ ମୋ ନାନୀ ଝି ନା ମଝି ମଝି ମାନେ ସେ କଥା କହୁଥିଲା, ଆଉ ତାର୍ ପରେ କିଏ ଗୁଟେ ଡାକ୍ଲା, କିଏ ଗୁଟେ ତାର୍ ସାଙ୍ଗ୍ କିଏ ଗୁଟେ ଡାକ୍ଲା ଯେ ସେ ଯାଉଛେଁ ରେ ବୋଲିକିନା, ହେନ୍ତା ଛୁଆମାନେ କେନ୍ତା ହୁଡ଼ା କୁଦା ହେସନ୍ କି, ହେଥିର୍ଲାଗି ବୋଲିକିନା ମୁଇଁ ମ୍ୟୁଟ୍ କରିନେଇଛେଁ। ଆଉ ଇନ ମୁଇଁ ଭଏସ୍ ଓଭର୍ ଦଉଛେଁ। ତ ଚାଲୁନ୍, ଇଟା ମାନକୁ ପହଲା ମୁଇଁ ସାଇଡ଼୍କେ କରିନେସି, ତାର୍ ପରେ ମୁଇଁ ଦେଖାମି ଶାଢ଼ୀଟା। ତ ଦେଖୁନ୍, ଶାଢ଼ୀଟା କିଛି ଏନ୍ତା ଅଛେ, ଆଉ ମତେ ତ ଇ କଲର୍ ଭଲ୍ ଲାଗଲା ଏକ୍ଚୁଆଲି, ମୁଇଁ ସେଥିର୍ଲାଗି ବୋଲିକିନା ଆନିଛେଁ। ଆଉ ଇତାର୍ ରେଟ୍ କେତେ ପଡ଼ଲା ଯେ ମୁଇଁ ଆପଣମାନଙ୍କୁ କହିନଉଛେଁ। ଇତାର୍ ରେଟ୍ ଏକ୍ଚୁଆଲି ପଡ଼ଲା ମତେ କିନି, 1100 ଟଙ୍କା କହେଲେ, ବାକି 900 ଟଙ୍କା ଦେଇଛୁଁ। ଆଉ 900 ଟଙ୍କା ମତେ ଅଧିକା ହେଇଗଲା କି ମାନେ କମ୍ ଦାମରେ ପାଇଛେଁ କି ବେଶୀ ରେଟ୍ ହେଇଗଲା ଯେ ଆପଣମାନେ କମେଣ୍ଟ କରବେ। ଯେନ୍ମାନେ ଶାଢ଼ୀ ଘିନୁଥିବେ, ମାନେ ସେମାନେ ହିଁ ଜାନିପାରବେ ରେଟ୍ ଫେଟ୍। ମୁଇଁ ତ ମାନେ ଘିନେ ନାଇଁ କେନ୍ ଛାଡ଼ୁନ୍, ମାନେ କେନ୍ ଅକାଲେ ସକାଲେ ଦିନେ ଘିନଲା ବାଇଲଟା, ତ ସେଥିର୍ଲାଗି ବୋଲିକିନା ମୁଇଁ ରେଟ୍ ଟିକେ ବେଶୀ ଭଲ୍ସେ ପଟେଇ ନାଇଁ ଜାନେ। ତ ଦେଖୁନ୍ କଲର୍ଟା କେନ୍ତା ଦିଶୁଛେ ଯେ। ଆଉ ମତେ ନା ଇ କଲର୍ର ଶାଢ଼ୀ ନା ଏକ୍ଚୁଆଲି ଆମର୍ ଘରେ ମୋ ନାନୀ ମାନେ ବି ନାଇଁନ, ମୋ ନାନୀ ମାନଙ୍କର୍ ନ ବୋଲୁନ୍ ତ ଇ କଲର୍ର ଶାଢ଼ୀ। ତ ବେଶୀ କରି ନାନୀ ମାନଙ୍କର୍ ନ ଶାଢ଼ୀ ଅଛେ ରେଡ୍, ବ୍ଲାକ୍ ଏନ୍ତା ଟାଇପ୍ର ଅଛେ, ତ ହେଥିର୍ଲାଗି ହେଟା ଆନ୍ଲି। ତାପରେ ଏଇଟା ମାନେ ସନ୍ଧ୍ୟା ଟାଇମ୍ରେ ଖରା ଯାଇ ସାରଲା, ଆଉ ଏଇଟା ଦେଖୁନ୍ ଛତ୍ ଉପର୍ ଧୁଇ ଧୁଆ କିନା ନା ଏଇଟା ଚୁନ୍ ମାରମୁ। ବୋଲୁନ୍ ତ। ଆମର୍ ଇଆଡ଼େ ତ ବହୁତ୍ ଖରା କରୁଛେ, ମାନେ ବାହାରକେ ବାହାରବେ ବେଲେ ନା ଏନ୍ତା ଲାଗୁଛେ ଦିହି ପୁରା, ଦିହି ମୁଠ୍ ସବୁ ଜଲି ଯାଉଛେ, ହେତେ ଖରା କରୁଛେ। ତ ସେଥିର୍ଲାଗି ଇଟା ସୂର୍ୟାର ଯେନ୍ ଚୁନ୍ ଆଏସି, ସୂର୍ୟା କୁଲ୍ର ଗୁଟେ ଚୁନ୍ ଆଉଛେ, ତ ସେଟା ନା ଛତ୍ ଉପରେ ମାରଲେ ମାନେ ପୁରା ଥଣ୍ଡା ଲାଗୁଛେ। ଆର୍ ସତେ ମାରିଛୁଁ ଯେ ବହୁତ୍ ଥଣ୍ଡା ଲାଗୁଛେ। ତ ସେଥିର୍ଲାଗି ବୋଲିକିନା ଏଇଟା ଇ ଗୁଲୁଥୁସି ଆଉ ଇଏ କରୁଥୁସି। ଏକ୍ଚୁଆଲି ପକଟେକେ 240 ଟଙ୍କା ପଡୁଛେ, ବାକି ସତେ ଥଣ୍ଡା ଲାଗୁଛେ ବୋଲୁନ୍ ତ। ମତେ ପହେଲା ଲାଗୁଥିଲା କି ଇଟା କାଣା ଥଣ୍ଡା ଲାଗ୍ବା ବୋଲିକିନା, ବାକି ମାରଲା ପରେ ନା ଥଣ୍ଡା ଲାଗୁଛେ ଏକ୍ଚୁଆଲି। ତ ସେଥିର୍ଲାଗି ବୋଲିକିନା ଏଇଟା ଆମେ ମାରୁଛୁଁ ଦୁହି ଲୁକ। ତ ଏଇଟା ଇ ଭଲ୍ସେ ଏଇଟା ଗୁଲୁଛେ। ତ ତାର୍ପରେ ଏଇଟା ଦେଖୁନ୍, ପୁରା ମାନେ ମଗ୍ରେ ନେଇକିନା, ବୋଲୁନ୍ ତ ମକେ ମକେ ଦେଇକିନା ବାହ୍ନିରେ ଇଏ କରବା। ଆଉ ଏଇଟା ତ ବ୍ରସ୍ରେ ମାରି ନା ହୁଏ, କାଁ ହେଲା ଯେ କି ମାନେ ବହୁତ ମୁଟା ଅଛେ, ବହଲ୍ ଟାଇପ୍ର ଅଛେ ପୁରା। ଆଉ ଏକ୍ଚୁଆଲି ଏଇଟା ଦେବ କି ନା ଦେବ ନା ପୁରା ଅଠା ବାଗି ଚିପକି ଯାଉଛେ। ତ ସେଥିର୍ଲାଗି ବୋଲିକିନା ମୁଇଁ ତାକେ ବଏଲି କି ମାନେ ଏନ୍ତା ରୁକିକିନା ବାହ୍ନିରେ ଇଏ କରୁଁ ଯେ ଜଲ୍ଦି ଜଲ୍ଦି ହେବା ବୋଲିକିନା। ତ ଦେଖୁନ୍, ଇନୁ ମୁଇଁ ରୁକତେଲ୍ ଯାଉଛେଁ ଆଉ ସେ ବାହ୍ନିରେ ଇଏ କରତେଲ୍ ଯାଉଛେ, ମାନେ ଇଏ ମାରତେଲ୍ ଯାଉଛେ। ବାକି ନା ପୁରା ସେ ସାଇଡ଼୍ରେ ନା ଆମେ ଭଲ୍ସେ ତାର୍ ମାନେ ଉପରେ କଦର୍ ବସିଥିସି ନା ବର୍ଷା ହେଲେ, ତ କଦର୍ ଅଛେ ଯେ ନା ମାନେ ଆମେ ଭଲ୍ସେ ସଫା ଟିକେ ନା କଲୁଁ ଯେ ଗୁଟେ ସାଇଡ଼୍ରଟା ଟିକେ ଟିକେ ଉଫୁଡ଼ି ଯାଇଛେ ବୋଲୁନ୍ ତ। ମାନେ ଉପକି ନା ଯାଏସି, ସେନ୍ତା ନା ହେସି କେଁ, ଘୁଇ ଚଢ଼ଲେ କି କାଣା ଚଢ଼ଲେ କେନ୍ତା ହେସି, ହେନ୍ତା ହେଇଯାଇଛେ ଗୁଟେ ସାଇଡ଼୍ର। ତ ସେଥିର୍ଲାଗି ବୋଲିକିନା। ତ ଆଜିର ଭିଡ଼ିଓ ଏତ୍କି। ଭଲ୍ ଲାଗିଥିବା ହେଲେ ଲାଇକ୍।